ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସୁମତି ଆର୍ ସୁମତି ଫ୍ୟାମିଲି ବ୍ଲଗ୍ସକେ ଆପଣମାନକୁ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡସ୍, ଆମେ ଆଜକେ ପହଞ୍ଚି ଗଲାନା ନିଶାମଣି ପଡ଼ିଆରେ, ଆର୍ ଯେନ କି ଲାଗିଛେ ବାଣିଜ୍ୟ ମେଲା। ଆଉ ଦେଖବାର୍ ଲାଗି ତ ବହୁତ ବଢ଼ିଆ ବଢ଼ିଆ ଜିନିଷ ଅଛେ ଫ୍ରେଣ୍ଡସ୍, ଛୁଆମାନଙ୍କର ରଙ୍ଗାରଙ୍ଗ କାର୍ଯ୍ୟକ୍ରମ ମାନେ ବି ଅଛେ। ଆଉ ଆପଣମାନେ 7 ବଜେରୁ 10 ବଜେ ତକ୍ ଅଛେ, ଆର୍ ଆମେ ଆଉ 14 ତାରିଖରୁ ଷ୍ଟାର୍ଟିଂ ହେଇକରି 24 ତାରିଖ ତକ୍ ରହେବା। ଫ୍ରେଣ୍ଡସ୍, ଆପଣମାନଙ୍କର ଯଦି ଫୁରସତ ଅଛେ ବେଲେ ଫ୍ୟାମିଲି ସାଙ୍ଗେ ନିହାତି କରି ଆସିକରି ବୁଲି କରି ଯାଆନ୍ତୁ। ତ ଫ୍ରେଣ୍ଡସ୍, ବରଗଡ଼ର ବାଣିଜ୍ୟ ମେଲା ପ୍ରୋଗ୍ରାମଟା 7 ବଜେରୁ ଷ୍ଟାର୍ଟ ହେଇକରି 9 ବଜେ ତକ୍ ଚାଲୁଛେ। କାଏଁଥିଲାଗି ଉପର ବେଲିଆ ତ ଜାନୁଛନ୍ ଆପଣମାନେ, ଖରା ମାସ ବଏଲେ କେତେବେଲେ ବି ଧୁକା ଗଡି ଆଏସି, ସେଥିର୍ଲାଗି 7ରୁ 9 ତକ୍ ପ୍ରୋଗ୍ରାମ ରଖା ହେଇଛେ। ଆପଣମାନେ ଯଦି ଯିବେ ବଏଲେ ସେନ୍ତା ହିସାବେ ଯିବେ। ଆଉ ଦେଖୁନ୍, ଇହାଦେ ଇଟା ଫେନ୍ସି ଷ୍ଟୋରକେ ମୁଇଁ ପଲେଇ ଆସିଲିନ। ଫେନ୍ସି ଷ୍ଟୋରର କିଛି ଝଲକ ଆମେ ଦେଖି ପକାମା। ତ ଫ୍ରେଣ୍ଡସ୍, ଇଟା ହଉଛେ ଚୁଡ଼ି ଷ୍ଟୋର, ଆର୍ ସୁନ୍ଦର ସୁନ୍ଦର ଚୁଡ଼ି ମାନେ, ଶାଢ଼ୀ ମ୍ୟାଚିଂ, ଡ୍ରେସ୍ ମ୍ୟାଚିଂର ଚୁଡ଼ି ମାନେ ଆପଣଙ୍କୁ ଭେରାଇଟି ଭେରାଇଟିର ମିଲିଯିବା। କାଏଁଥିଲାଗି କି ଇନ ସବୁ ଭେରାଇଟିର ଚୁଡ଼ି ଥିଲା, ଆଉ ତାର୍ ପ୍ରାଇସ୍ ଥିଲା 100 ଟଙ୍କା। 100 ଟଙ୍କାରେ ସବୁ ଅଲ୍ ଭେରାଇଟିର ଚୁଡ଼ି 100 ଟଙ୍କା। ତ ଦେଖୁନ୍, କେନ୍ତା ସୁନ୍ଦର ସୁନ୍ଦର ଚୁଡ଼ି ମାନେ ଅଛେ, ଆଉ ମୁଇଁ ବି ଆନିକରି ଆସିନି ଗୁଟେ ସେଟ୍। ରିୟା କାଣା ଖାଇମି ବୋଲେ ଆଇଛେ। ନାଇଁ, ଭୋକ୍ ଲାଗୁଛେ, ଭୋକରି ଖାଲି। ଏତ୍କି ଭୋକ୍ ହେ, ଖାନା ଦେଖିଲେ ଭୋକ୍ ଲାଗୁଛେ ଖାଲି। କାଣା ଖାଇବୁ? ହେଁ? ମାସ୍କ ପିନ୍ଧିକରି ଖାଇବୁ କେ? ହେନ୍ତା ଖା, ହେନ୍ତା ଖା। ମୁଇଁ କିଛି ନାଇଁ ଖାଏନ। मनुष्य की नाभि में स्थित कुंडलिनी शक्ति मैं हूँ। ग्रह नक्षत्रों की पति मैं हूँ। ଇ ଜାଗାରେ ଥିଲା ଫ୍ରେଣ୍ଡସ୍, ଭାଇଜିନ୍ତା, ପୁଅଜିନ୍ତା, ସାବିତ୍ରୀ ବ୍ରତ, ସୁଦଶା ବ୍ରତ, ଲକ୍ଷ୍ମୀ ପୁରାଣ, ସବୁ ଜିନିଷ୍ ଆପଣମାନଙ୍କୁ ଇ ଜାଗାରେ ମିଲିଯିବା। ଇଟା ଥିଲା ଫ୍ରେଣ୍ଡସ୍ ଚୁରନ୍ ମାନେ, ସବୁ ଭେରାଇଟିର ଗୁଲି ମାନେ ରଖିଥିସନ୍। ଆଉ ଇଟା ଆମେ ପଲେଇ ଆସ୍ଲାନା ଶାଢ଼ୀର ଷ୍ଟଲ୍କେ। ଇ ଶାଢ଼ୀ ମାନେ ଫ୍ରେଣ୍ଡସ୍ 1200, 1300, 1400 ଏନ୍ତେ ଏକା ହାକୁଥିସନ୍। ଆଉ ମତେ ତ ଏନ୍ତା ଶାଢ଼ୀ ମାନେ ହେତେ ଖାସ୍ ପସନ୍ଦ ନାଇଁ ଲାଗେ କହୁନ୍ ତ। ଆଉ ଦେଖୁନ୍, ଏନ୍ତା କିଛି ଆପଣମାନଙ୍କୁ ଯଦି ପସନ୍ଦ ଲାଗ୍ସି ବଏଲେ ଯାଇକରି ଦେଖି ଆସ୍ବେ। ଇହାଦେ ଦେଖମା ଫ୍ରେଣ୍ଡସ୍, ଗ୍ଲାସ୍ ଆଉ କପ୍ ସେଟ୍ ମାନେ। ମତେ ଦରକାର ଥିଲା ଗ୍ଲାସ୍ ସେଟ୍ଟି, ସେଥିଲାଗି ମୁଇଁ ଇଟା ଗ୍ଲାସ୍ ସେଟ୍ଟି ଆନିକରି ଆସ୍ଲି ଆଉ ଟ୍ରେ ଗୁଟେ ବି ଆନିକରି ଆସ୍ଲି। ଆଉ କପ୍ ତ ହେନ୍ତେ ବି ଘରେ ଅଛେ, ଗ୍ଲାସ୍ ମାନେ ବି ଅଛେ ଯେ କାଁ କରବେ, କାଁଚ୍ ଗ୍ଲାସ୍ଟା ମୁଇଁ ଗୁଟେ ସେଟ୍ ଆନିଥିଲି ଯେ ଛୁଆ ପିଲାର୍ ଘର୍ ଭାଙ୍ଗି ଭୁଙ୍ଗା ବି ଯାଏସି। ଆଉ ଇହାଦେ ମତେ କାଁଚ୍ ଗ୍ଲାସ୍ ଦରକାର ଥିଲା, ସେଥିଲାଗି ମୁଇଁ କାଁଚ୍ ଗ୍ଲାସ୍ର ସେଟ୍ଟେ ଆନ୍ଲି, ଟ୍ରେ ଗୁଟେ ଆନିକରି ଆସ୍ଲି। ଆଉ ନୁନ୍ ରଖବାର୍ ଲାଗି ଯେନ୍ ସୁନ୍ଦର ସୁନ୍ଦର ପୁରା ଜାର୍ ମାନେ ଥିଲା ଫ୍ରେଣ୍ଡସ୍, ଆର୍ ସେଟା ମାନେ ବି 100 ଟଙ୍କା। ଇ ସେଟ୍ ମାନେ ଇଟା ଯେତେ ଦେଖୁଛନ୍ ଆପଣ, ସବୁ 100 ଟଙ୍କିଆ ସେଟ୍ ମାନେ। ଆଉ ବହୁତ ସୁନ୍ଦର ଲାଗୁଥିଲା କପ୍ ସେଟ୍ ମାନେ ବି। ଇଟା ପ୍ରାଇସ୍ ଅଛେ 100 ଟଙ୍କା। ଦେଖୁନ୍, ନୁନ୍ ରଖବାର୍ ଲାଗି କେଡ଼େ ସୁନ୍ଦର। ଠିକ୍ ଅଛେ, ରଖମା ହେଟା ହେନ୍ତା ହେଲେ। କାଠର ତ ଫ୍ରେଣ୍ଡସ୍ ଭେରାଇଟି ଭେରାଇଟି ସାମାନ ଆସିଛେ। ଆଉ ଦେଖୁନ୍, ଇଟା ଚେୟାର ମାନେ, ଷ୍ଟୁଲ୍ ମାନେ, ତାପରେ ସୋଫା। ଦେଖୁନ୍, ଇଟା ସୋଫା ଅଛେ, ଟି ଟେବୁଲ୍ ଅଛେ, ତାପରେ ସବୁ ଇଟା ସେଟ୍ ହିସାବେ ଦଉଛନ୍। ଆର୍ ଇତାର୍ ପ୍ରାଇସ୍ ଆମେ ପଚରାଲୁ ବେଲକେ କହେଲେ ଫ୍ରେଣ୍ଡସ୍, ଇଟା 25,000 ଟଙ୍କା ବୋଲିକରି। ଆର୍ ଆପଣ ଯଦି ବାର୍ଗେନିଂ ବି କରିପାରନ୍, ସେମାନେ ବାର୍ଗେନିଂରେ ଦେବେ କି ନାଇଁ ଦେବେ, ସେଟା ତ ମୁଇଁ ନାଇଁ କହିପାରେ ଫ୍ରେଣ୍ଡସ୍। ବାକି ବାର୍ଗେନିଂରେ ବି କିଛି କିଛି ଛାଡ଼ବାର୍ କଥା। ଏନ୍ତା ସୋଫାର ଡିଜାଇନ୍ ଜାନିକରି କେନ୍ଟା 26,000, କେନ୍ଟା 27,000, କେନ୍ଟା 24,000, ଏନ୍ତା ଏକା ଥିଲା। ଆଉ ଏଟା ଫ୍ରେମ୍ଟା ଖାଲି ଥିଲା ଫ୍ରେଣ୍ଡସ୍। ଆର୍ ଏଥିରେ ଆପଣ କାଚ ବି ଲଗେଇ ପାରବେ, ଫର୍ନିଚରର ବି ପ୍ଲେଟ୍ ଡାଲି ପାରବେ। ଆଉ ଏଇଟା ଏତ୍କି ଏକା ଥିଲା, ଆମେ ଦେଖଲୁ। ତ ଫ୍ରେଣ୍ଡସ୍, ଆପଣ ଦେଖିପାରୁଥିବେ କେଡ଼େ କେଡ଼େ ସୁନ୍ଦର ସୁନ୍ଦର ନେକଲେସ୍ ମାନେ ଅଛି ଯେ। ଆଉ ଦେଖୁନ୍, ଏଇଟା ହଉଛି ଖାକନାଜି ହାଇଦ୍ରାବାଦୀ ମୋତି ଜୁଏଲାରୀ। ତ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଲାଗୁଛେ। ଇତାର ପ୍ରାଇସ୍ ମାନେ କାଣା ଅଛେ ଯେ ଟିକେ ପଚରେଇ ଦେଖମା। ଦେଖୁନ୍, ପ୍ରାଇସ୍ ମାନେ କେତେ ଲେଖା ଅଛେ ଆଜ୍ଞା? 1700ରୁ ଷ୍ଟାର୍ଟ। ଆଉ ଆପଣ ଯେନ୍ଟା ନେଇ ପାରବେ। ଦେଖୁନ୍, ଏଟା ସବୁ ଏକ ସେ ଏକ ଭେରାଇଟିର ସେଟ୍ ମାନେ ଅଛେ। ମୋତି ମାନେ ବି ଅଛେ। ଆପଣ ଜୁଏଲାରୀ ବି ନେଇ ପାରବେ, ମୋତି ମାନେ ବି ନେଇ ପାରବେ। ଇ ଜାଗାରେ ଦେଖୁନ୍ ଫ୍ରେଣ୍ଡସ୍, ଏଟା ଭଗବାନ ମାନଙ୍କର ମୂର୍ତ୍ତି ମାନେ ଥିଲା ଆଉ ଦେଖବାର୍ ଲାଗି ବହୁତ ସୁନ୍ଦର ଦେଖା ଯାଉଥିଲା। ବାଣିଜ୍ୟ ମେଲାରେ ଫ୍ରେଣ୍ଡସ୍, ଇଟା ନୂଆ ଜିନିଷଟେ ଲାଗିଛେ, ଯେନ୍ଟା କି ରୂପାର ଇୟରିଂ ମାନେ। ଏନ୍ତା ତ କେନ୍ସି ମେଲା ମାନକୁ ନାଇଁ ଲାଗିଥାଇ ଫ୍ରେଣ୍ଡସ୍। ଆମର୍ ବରଗଡ଼ରେ ତ ମୁଇଁ ନାଇଁ ଦେଖିଥାଇ। ଆପଣ ଯଦି ଦେଖିଥିଲେ ବେଲେ ନିହାତି କମେଣ୍ଟ କରି କରି ବତାବେ। ଏଇଟା ଦେଖୁନ୍, ଗୁଟେ ଗୁଟେ ଇୟରିଂର 2000, ଗୁଟେର 2500, 3000, ଏନ୍ତା 2200, ଏନ୍ତା ଭିତରେ ବଢ଼ିଆ ବଢ଼ିଆ ଇୟରିଂ ମାନେ ବି ଥିଲା, ଯେନ୍ଟା କି ଆପଣ ମାନେ ଡେଲି ୟୁଜ୍ ବି କରିପାରବେ ଆଉ ବାହାର୍ ପିନ୍ଧଲେ ବି ଚଲବା। ତ ଦେଖୁନ୍, ଏଇଟା ଗୁଟେ ନୂଆ ଜିନିଷଟେ। ସାମନାରେ ଆପଣ ଦେଖିପାରୁଥିବେ ଫ୍ରେଣ୍ଡସ୍, ଇଟା ଛୁଆମାନଙ୍କର ଖେଲବାର୍ ସବୁ ସାମାନ ମାନେ ଲାଗିଛେ। ଆଉ ଛୋଟ ଛୋଟ ଗାଡ଼ି ମାନେ ବି ସୁନ୍ଦର ସୁନ୍ଦରଟା ମାନେ ରଖା ହେଇଥିଲା। ଇହାଦେ ଫ୍ରେଣ୍ଡସ୍, ମୁଇଁ ଆପଣମାନଙ୍କୁ ବଢ଼ିଆ ଜିନିଷଟେ ଦେଖେଇ ଦଉଛେଁ। ଦେଖୁନ୍, ଇଟା ଆମର୍ ଓଡ଼ିଶାର କଲା ସଂସ୍କୃତିକେ ବଚେଇ କରି ରଖବାର୍ ଲାଗି କେତେ ସୁନ୍ଦର ସୁନ୍ଦର ମନ୍ଦିର ମାନେ ହାତେ ବନେଇ କରି କାରିଗର ମାନେ ବିକୁଛନ୍। ଦେଖୁନ୍, ଇତାର ପ୍ରାଇସ୍ ଥିଲା ଫ୍ରେଣ୍ଡସ୍ 220 ଟଙ୍କା। ଆଉ ଆପଣ କେନ୍ସି ବି ସବୁଥିର୍ ଅଲଗା ଅଲଗା ପ୍ରାଇସ୍ ହେ, କେନ୍ଟା 120 ଟଙ୍କା, କେନ୍ଟା 150 ଟଙ୍କା, ଏନ୍ତା ଏକା। ଆପଣ କିଛି ବାର୍ଗେନିଂ ବି କରିପାରବେ। ଆଉ ଦେଖବାର୍ ଲାଗି ତ ଫ୍ରେଣ୍ଡସ୍ କେତେ ସୁନ୍ଦର ଲାଗୁଛେ। ଆଉ ଇଟା ହଉଛେ ଫ୍ରେଣ୍ଡସ୍ ଆମର୍ ନଡ଼ିଆ କତାରେ ବନାଲା ସବୁ ସାମାନ ମାନେ। ଦେଖୁନ୍, ଚଢ଼େଇର ଘୋସଲା, ଗଛ ମାନେ, ଶୋ ଗଛ ମାନେ କେତେ ସୁନ୍ଦର ସୁନ୍ଦର, ଦେଖବାର୍ ଲାଗି ତ ବହୁତ ସୁନ୍ଦର ଲାଗୁଛେ। ଆର୍ ଇତାର ପ୍ରାଇସ୍ ଥିଲା ଫ୍ରେଣ୍ଡସ୍ 50 ଟଙ୍କା, ମାତ୍ର 50 ଟଙ୍କା ଲେଖା। କେନ୍ସି ବି ପିସ୍ ନେବେ ବୋଇଲେ ଆପଣଙ୍କୁ 50 ଟଙ୍କା ଦେବାର୍ ପଡ଼ବା। ଝୁମକା ଚୁଡ଼ିର ପ୍ରାଇସ୍ କେତେ ଆସୁଛେ ନା? 100 ଟଙ୍କା। ଆଉ ଇତାର ପ୍ରାଇସ୍? ଏଇ ଚୁଡ଼ିର, ମୋଟା ଚୁଡ଼ିର? ସବୁ 100 ଟଙ୍କା। ଏଇଟା 150 ଟଙ୍କା। ବହୁତ ସୁନ୍ଦର ଲାଗୁଛେ, ଦେଖୁନ୍ କେତେ ସୁନ୍ଦର ସୁନ୍ଦର ଚୁଡ଼ି ମାନେ। ଫ୍ରେଣ୍ଡସ୍, ଇହାଦେ ଯୋଉ ଟିକେ ଇୟରିଂ ଦେଖି ପକାମା, ସୁନ୍ଦର ସୁନ୍ଦର ଇୟରିଂ ମାନେ ଆସିଛେ। ଆଉ ଯୋଉ ଟିକେ ଇୟରିଂ ଷ୍ଟଲ୍‌କେ ଟିକେ ଯିମା, ଆଉ ଦେଖି ପକାମା। ଇଏ ଦେଖୁନ୍, ମୋର୍ ପଛ ସାଇଡ୍ ଅଛି ଇୟରିଂ ଷ୍ଟଲ୍। ଆଉ ଚାଲୁନ୍ ଦେଖମା ତାର୍ ପ୍ରାଇସ୍ କାଣା ଅଛି ଯେ ବି ମୁଇଁ ଆପଣଙ୍କୁ। ଏଇଟା ସବୁ ଇୟରିଂ ଆପଣ ଦେଖି ପାରୁଥିବେ, ଏଇଟା ସବୁ 50 ରୁପିସ୍‌ରେ। କେତେ ସୁନ୍ଦର ସୁନ୍ଦର ଇୟରିଂ ଆସିଛେ ଦେଖୁନ୍, ଆଉ ସବୁ ଇୟରିଂ 50 ରୁପିସ୍। ଦେଖୁନ୍, ସୁନ୍ଦର ସୁନ୍ଦର ଇୟରିଂ ମାନେ ଦେଖୁନ୍, କେତେ ସୁନ୍ଦର ସୁନ୍ଦରଟା, ଆଉ ସବୁ 50 ରୁପିସ୍। ଯେନ୍ଟା ନେବେ ବୋଲେ 50 ରୁପିସ୍। ସେ ସବୁ ଅଛି। ଇଟା ଥିଲା ଫ୍ରେଣ୍ଡସ୍ ଆଉ ଗୁଟେ ଚୁଡ଼ି ଷ୍ଟଲ୍। ଆର୍ ଇନ ବି ବହୁତ ସୁନ୍ଦର ସୁନ୍ଦର ଚୁଡ଼ି ମାନେ, ଦୁଇ ପଟିଆଟା, ଚାର୍ ପଟିଆଟା, ଛଅ ପଟିଆଟା, ବହୁତ ସୁନ୍ଦର ସୁନ୍ଦର ଚୁଡ଼ି ଥିଲା ଇଠାନେ ବି। ଆଉ ତାର୍ ପ୍ରାଇସ୍ ବି ଥିଲା ଫ୍ରେଣ୍ଡସ୍ 100 ଟଙ୍କା ଲେଖା। ଯେନ୍ଟା ଆନବେ ବୋଇଲେ ବି 100 ଟଙ୍କା। ଆଉ ଚୁଡ଼ି ମାନେ ତ ବହୁତ ସୁନ୍ଦର ସୁନ୍ଦର ଲାଗୁଥିଲା। ଆର୍ ମୁଇଁ ଅଲରେଡ଼ି ଗୁଟେ ସେଟ୍ ଧରି ଦେଇଥିଲି ନ, ସେଥିର୍ଲାଗି ମୁଇଁ ଆଉ ନାଇଁ ଆନି। ଆଉ ଦେଖୁନ୍ କେତେ ସୁନ୍ଦର ସୁନ୍ଦର ଚମକିଲା ଚମକିଲା, କେନ୍ସି ବି ଡ୍ରେସ୍ ଶାଢ଼ୀ ଯେନ୍ଥିରେ ମ୍ୟାଚିଂ କରି କରି ବି ପିନ୍ଧି ହେବା, ହେନ୍ତା ସୁନ୍ଦର ସୁନ୍ଦର ଚୁଡ଼ି ମାନେ ଥିଲା। ଭେଣ୍ଡିର ପ୍ରାଇସ୍ ମାନେ କେତେ ଅଛେ? 120 ଟଙ୍କା। ଦେଖୁନ୍ କେନ୍ତା କେନ୍ତା ଭେଣ୍ଡି ମାନେ ଦେଖୁନ୍। 120 ଟଙ୍କା ଭେଣ୍ଡି ଦେଖୁନ୍। ସବୁ ଯେନ୍ ଭେଣ୍ଡି ନେବେ ବୋଲେ 120 ଟଙ୍କା। ଦେଖୁନ୍, କେନ୍ସି ବି ଭେଣ୍ଡି ନେବେ ବୋଲେ 120 ଟଙ୍କା। ଦେଖୁନ୍, ଏଇ 120 ଟଙ୍କା ଲେଖା। ସବୁ 120 ଟଙ୍କା। ଅଲ୍ ଭେରାଇଟି। ଇହାଦେ ତ ଟାଇମ୍ ହେଇଗଲାନ ଫ୍ରେଣ୍ଡସ୍, ଆମେ ବାହାରସୁନ। ଦେଖଲେ ତ ଫ୍ରେଣ୍ଡସ୍, ଆଜି ଆମର୍ ବାଣିଜ୍ୟ ମେଲା କେନ୍ତା କେନ୍ତା ଥିଲା ଯେ, ଆର୍ ମୁଇଁ ଆପଣମାନଙ୍କୁ ଦେଖେଇ ଦେଇଛେଁ। ଆର୍ ଭିଡ଼ିଓ ପସନ୍ଦ ଲାଗଲା, ଭିଡ଼ିଓକେ ଲାଇକ୍ କରିଦେବେ, ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଫ୍ୟାମିଲି ଫ୍ରେଣ୍ଡ ସଙ୍ଗେ ବି ସେୟାର କରିଦେବେ। ଆଜିର୍ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ, ବହୁତ ଜଲ୍ଦି ମିଲମା ଫେର୍ ନୂଆ ଫ୍ରେଶ୍ ଭିଡ଼ିଓରେ, ତବ ତକ୍ ରହୁଛେଁ, ବାଏ ବାଏ।